ଏଇ ରହ, ଏଇ ଛୁଆକେ ଦଉଁ ପହଲା। ଏ ବୋଲ। ସେଟାକେ ଦେ। ଇ ବଇ। ମାଡ଼ା ପଚାର। ହ୍ୟାଲୋ ଫ୍ରେଣ୍ଡ, ଜୁହାର। ମୁଇଁ ମିତୁ ଆପଣମାନଙ୍କୁ ସ୍ୱାଗତ କରୁଛେଁ ସମ୍ବଲପୁରୀ ନାନୀ ମିତୁ ଚ୍ୟାନେଲ୍କେ। ଆଉ କେନ୍ତା ଅଛନ୍ ଆପଣମାନେ? ଆମେ ଭଲ୍ ଅଛୁଁ। ଆଶା କରମି ଆପଣମାନେ ସମସ୍ତେ ବହୁତ ଭଲ୍ ଥିବେ। ଆଉ ଇଟା ହେଲା, ଆକ୍ଚୁଆଲି ଲାଷ୍ଟ ୱିକ୍ର ହିଁ ଭିଡ଼ିଓ ଆଏ, କିନ୍ତୁ ଭିଡ଼ିଓ ଟିକେ ପେଣ୍ଡିଂ ରହିଯାଉଛେ, ମୁଇଁ ଭିଡ଼ିଓ ଜଲ୍ଦି ଜଲ୍ଦି ଦେଇ ନାଇଁ ପାରୁଥାଇ। ଇଟା କାକା ଆସିଥିଲେ, ଆମର୍ ଧୁବେନପାଲିର କାକା, ଯେନ୍ ଆମେ ଲକ୍ଷ୍ମୀ ପୂଜା ଦେଖି ଯାଇଥିଲୁ ତାଙ୍କର୍ ଘରକେ। ଆପଣମାନେ ଦେଖିଥିବେ ଭ୍ଲଗ୍, ବହୁତ ଲୋକ୍ ସେ ଭ୍ଲଗ୍ ଦେଖିଛନ୍। ତ ଯଦି ନୁହେଁ ଦେଖନ୍, ଯାଇକିରି ଦେଖି ପକଉନ୍, ବଢ଼ିଆ ତାଙ୍କର୍ ଗାଁରେ ଲକ୍ଷ୍ମୀ ପୂଜା ହେସି। ତ ସେ କାକା ଆସିଥିଲେ ଘରକେ, 2 ଦିନ ରହେଲେ। ତ ଏଇଟା ମୁଇଁ ମାନେ ହେତେବେଲେ ଭ୍ଲଗ୍ ନାଇଁ ବନଉଥାଇ, ତ ହେଦିନ ସେ ଯେନ୍ ଦିନ ଯିବାର ଥିଲା, ତାର୍ ଆଗର୍ ଦିନର୍ ଭିଡ଼ିଓ ଏଇଟା। ତ ହେଦିନ ଟିକେ କଦେଲ କୁଦଲା ଆମେ କାଟଲୁ, ବହୁତଟେ କଦେଲ ହେଇଥିଲା ଗଛେ। ଆଉ ମୁଇଁ କଦେଲର ବି ରେସିପି ସୁଟ୍ କରିଛେଁ, ଆଜ୍ ତକ୍ ମାନେ ଦେଇ ନାଇଁ ପାରବାର୍ କି ଆପଣମାନଙ୍କୁ। ଏଇଟା ଦେଖୁନ୍ ତ, କଦେଲ ଗଛଟା ବି ସବୁ କାଟିକରି ସବୁ ବାହାର କରିଦେବାର୍ ଲାଗି କହିଲୁ ବେଲେ ଏଇଟା, ଇଏ କଦେଲ ମଞ୍ଜାକେ ବାହାର କରବାର୍ ଲାଗି କହୁଛୁଁ। ତାର୍ ବି ବଢ଼ିଆ ଭଜା ତରକାରୀ ସବୁ ବଢ଼ିଆ ଲାଗ୍ସି। ତ ଏଇଟା କାକା ବାହାର କରିଦଉଛନ୍ ଦେଖୁନ୍। ଯାହାହେଲେ ବି ନିଜର୍ ଗଛର୍ ଫ୍ରେଶଟା ପୁରା ଗୁଟେ ଭଲ୍ ବୋଲିକିନି ନାଇଁ କାଇଁ ଫିକ୍ମା ବୋଲିକିରି ମୁଇଁ କହିଲି, ନାଇଁ ବାହାର କର, ଆମେ ରାନ୍ଧମା। କିନ୍ତୁ ହେଦିନ ଖାଲି ଭଜା ଭାଜିଥିଲୁ, ଯେନ୍ ଦିନ କାକା ଖାଇଲେ, ଏତେ ଖାସ୍ ନି ବନିଥାଇ। ମାନେ ତାକେ ନା, ମାନେ ଟିକେ ଚୁନ୍ ଚୁନ୍ କରି କାଟିକିରି କଲେ ଆହୁରି ବଢ଼ିଆ ବନସି। ଆଉ ତରକାରୀ ତାର୍ ସୁରଷ ବଟା ଦେଇକିରି ତରକାରୀ କଲେ ବି ବହୁତ ବଢ଼ିଆ ଲାଗ୍ସି। ତ ଆମେ ହେନ୍ତା ହିଁ କିଛି କରିଥିଲୁ। ତ ଆପଣମାନଙ୍କୁ ଆଜି ମୁଇଁ ରେସିପି ସେୟାର କରମି କଦେଲ ମଞ୍ଜାର। ତ ଦେଖୁନ୍, ଇନ ଚକା ଚକା କରି ମା କାଟିଛନ୍। ଇଟାକେ ଆକ୍ଚୁଆଲି ଗୁଣ୍ଡ କରିକିରି ବି କାଟିକିରି ତାକେ ଏନ୍ତା ଚାଉଲ ବଟା ଦେଇକିରି, ଏନ୍ତା ଛୋଟ ଛୋଟ ପିସ୍ କରି କାଟିକିରି ଚାଉଲ ବଟା ଦେଇକିରି ବି ତାକେ ଭାଜି ହେବା। କିନ୍ତୁ ଆଜକା ଗୋଲ ଗୋଲ କାଟିଛନ୍, ତ ହେଟାକେ ଆମେ ପହଲା ସିଝେଇ ଦଉଛେଁ। ଦେଖୁନ୍, ପହଲା ଗରମ ପାନି ଥି ଆମେ ତାକେ ନୁନ୍ ଟିକେ ଦେଇକରି ସିଝେଇ ଦେମା ପହଲା। ତାପରେ ଟିକେ ଯେନ୍ତା ନରମ ହେଇଯିବା, ତାପରେ ଆମେ ତାକେ ବାହାର କରିଦେମା। ତାପରେ ଫେର୍ ଚାଉଲ ବଟା, ଯେନ୍ତା ଆମେ ଚାଉଲ ବଟାର କେନ୍ସି ବି ଭଜା କରସୁଁ, ହେନ୍ତା ଭଜା ଭାଜବା ଲାଗି ତାର୍ ମସଲା ମାନେ ବାଟି କରି ଚାଉଲକେ, ସେଥିରେ ଦେଇକରି ତାୱାରେ ଗୁଟେ ଗୁଟେ କରି ଦେମା। ଦେଖୁନ୍, ଏଥିରେ ମୁଇଁ ଅଦା ଟିକେ, ଲେସୁନ୍ ଟିକେ, ଆଉ ଜିରା, ଆଉ ମିର୍ଚା, ଆଉ ଚାଉଲ ବତରା ହେଇଥିଲା। ତ ଏଇଟା ଦେଖୁନ୍, ଆମର୍ ମଞ୍ଜା ଇହାଦେ ସିଝି ଆସଲାନ, ତାକେ ଛାନି ଦେମା, ପହଲା ବାହାର କରିଦେମା। ଆଉ ତାପରେ ସେଥିରେ ଦେଖୁନ୍, ନୁନ୍ ହଲ୍ଦି ଦେଇ ଦେଇଛେଁ। ଯେନ୍ ଚାଉଲ ବଟା ଆମେ ବାଟିଥିଲା, ସେଥିରେ ଯେନ୍ତା ଆମେ ମାନେ ଭଜା ଭାଜସୁଁ, କଦେଲ ଆଉ ଆଲୁ, ବାଇଗନ୍ ବହୁତ ଜଣ ହେନ୍ତା ଭାଜସନ୍, ତ ହେନ୍ତା ଯେନ୍ତା ଭାଜସନ୍, ହେନ୍ତା ଗୁଟେ ଗୁଟେ ମଞ୍ଜାକେ ଦେଇକରି ତାୱାରେ ତେଲ୍ ଦେଇକରି ଆମେ ଭାଜମା। ବହୁତ ଟେଷ୍ଟି ଲାଗ୍ସି, ଆପଣମାନେ ଥରେ ଟ୍ରାଏ କରବେ ଏନ୍ତା। ଦେଖୁନ୍, ଇନ ଆମର୍ ଚାଉଲ୍ ବଟା ରେଡି ହେଇଯାଇଛେ। ସବୁ ଯେନ୍ଟା ସିଝେଇଥିଲା ହେଟା ଦେଇଦେଲି ମୁଇଁ ଗୁଟେ ଗୁଟେ କରି, ଆଉ ତାୱା ଗରମ ହେଲା କି ତେଲ୍ ଦେଇକରି ତାକେ ଆମେ ଗୁଟେ ଗୁଟେ କରି ଦେଇଦେମା। ତ ପୁରା ଗରମ ଗରମ ଖାଇବେ, ବଢ଼ିଆ ଲାଗ୍ସି, କ୍ରିସ୍ପି ଲାଗ୍ସି। ତ ଦେଖୁନ୍, ଏନ୍ତା ଟିକେ ବାକି ଢାପି ଦେମା ତାକେ, ଆଉ ଦୁହି ଫାଲ୍ ଏନ୍ତା 5-10 ମିନିଟ୍ ବାଗିର୍ ଭାଜମା, ତ ଆମର୍ ରେଡି ହେଇଯିବା। ତ ଭାତ୍ ସାଙ୍ଗେ କି ଏନ୍ତା ନର୍ମାଲ୍ ଖାଇଲେ ବି ଆପଣମାନଙ୍କୁ ବହୁତ ଭଲ୍ ଲାଗ୍ବା। ଥରେ ଟ୍ରାଏ କରିକିନା ମତେ ବତାବେ ରେସିପି କେନ୍ତା ଲାଗଲା ଯେ। ଦେଖୁନ୍, ତାର୍ ଲୁକ୍ କେତେ ସୁନ୍ଦର ଦିଶୁଛେ। ଦୁହି ଫାଲ୍ ଆମର୍ ହେଇଗଲାନ ଏଇଟା, ଆଉ ଗରମ ଗରମ ଖାଇଲେ ବହୁତ ହି ଭଲ୍ ଲାଗ୍ସି। ତାପରେ ଖାନା ପିନା ସାରିଲା ପରେ ଆକ୍ଚୁଆଲି ମୋ ନନ୍ଦ ଘରେ ବି ଆସିଥିଲେ। ଆକ୍ଚୁଆଲି ଆମେ ଯାଇଥିଲୁ ଗୁଟେ କାମ ଘର୍, ତ ହେଥିଲାଗି ସମସ୍ତେ ଆସିଥିଲେ। ସେନୁ ଫିରଲା ପରେ 2 ଦିନ ସମସ୍ତେ ରହିଲେ। ତାପରେ ଯାଇକରି ଆମେ, ମାନେ ସମସ୍ତେ ରହିଲେ ବେଲେ ଆମେ ଭାବଲି କି ଭିଡ଼ିଓ ଫିଡ଼ିଓ ଟିକେ କରିଦେସୁଁ। ତ ବୁଇ ଆସିଲେ ତ ଜାନିଛନ୍, ଆମର୍ ଏକ୍ସପେରିମେଣ୍ଟ ମାନେ ହଉଥିସି କେବେ କେବେ ହେନ୍ତା। ତ ଆମର୍ ବହୁତ ଦିନୁ ଇଚ୍ଛାଟେ ଥିଲା, ସେ ବନାସନ୍ ବହୁତ କିଛି, ତ ବହୁତ ଜିନିଷ୍ ମତେ ଆନି ଦେଇଛନ୍। ମୁଇଁ ଆପଣମାନଙ୍କୁ ନେକ୍ସଟ ଭ୍ଲଗ୍ରେ ଦେଖାମି ସେଟା, କେନ୍ତା କାଣା କାଣା ଆନି ଦେଇଛନ୍, କାଣା କାଣା ନାଇଁ, ସେ ସବୁ ବନେଇକିରି ଆନି ଦେଇଛନ୍। ଆନିଭର୍ସରୀ ଗିଫ୍ଟ ପରେ ସେଟା ମୋର୍। ଆଉ ବହୁତ ଟି ଜିନିଷ୍ ଆନି ଦେଇଛନ୍। ଅଧା ତ ମୁଇଁ ଦେଇଦେଲିନ, ନାହେଲେ ଆପଣମାନଙ୍କୁ ସବୁ ଦେଖେଇ ଦେଇତି। ଫିର୍ ବି ମୁଇଁ ଦେଖାମି, ତ ଇଟା ଆମେ ବସି ଯାଇଛୁଁ ଦୁଇପହରେ ବିନା ଶୁଇ କରି ପୁରା, ଗୁଟେ ଚୁଡ଼ି ବକ୍ସ ବନାବାର୍ ଲାଗି। ଭାଞ୍ଜି ଶୁଇଛନ୍ ତ ଭାବଲୁ କି ବନେଇ ଦେସୁଁ। ଆଉ ବୁଇ ସେନ ଏକଲା ହେସନ୍, ଭାବଲି କି ଇନ ଟିକେ ହେଲ୍ପ ହେଇଯିବା ତାଙ୍କୁ, ମୁଇଁ ବି ଟିକେ କରି ଲାଗ୍ସି। ଆଉ ଆମର୍ ଘରେ ଥିଲା, ସବୁ ପେଟି ଫେଟି ଥିଲା, ତ ଭାବଲୁ କି ଗୁଟେ ନୂଆଟେ ବନଉ। ଫାର୍ଷ୍ଟ ଆଟେମ୍ପ୍ଟ ଆଏ ଆମର୍। ସେ ବନେଇଛନ୍, ବହୁତ ଥର ବନେଇଛନ୍ ସେ, ବାକି ପେଣ୍ଟିଂ ଫେଣ୍ଟିଂ କରିକିନା ବନାସନ୍ ବଢ଼ିଆ ବଢ଼ିଆ କରିକିରି। ଆମେ କାଗଜ ଘିନି ଆଇଛୁ, କଲର୍ ବାଲା ପେପର। ଏଇଟା ଦେଖୁନ୍, ବକ୍ସ ବଡ଼ ହେଇଯାଉଛେ ବୋଲେ ତାକେ ସେଟିଂ କରା ହଉଛେ ଏଇଟା ପହଲା, କି ତାର୍ ଭିତରେ ଦେଇଦେମା ଗୁଟେ କାର୍ଡବୋର୍ଡଟେ ବୋଲିକିରି। ତ ଏଇଟା ଦେଖୁନ୍, ଗୁଟେ ଏନ୍ତା ପେଟିକେ, ନର୍ମାଲ ଫ୍ଲିପକାର୍ଟର ମାନେ ଯେନ୍ ଆଏସି ପାର୍ସଲ, ହେ ପେଟିକେ ପହଲା ଆମେ ପେପର ଲଗେଇ ଦଉଛୁଁ। ପେପର ଉପରେ ତାପରେ ଆମେ ତାକେ ଡେକୋରେଟ୍ କରମୁ, ଯେନ୍ ପେପର ଆମେ ଆନିଛୁଁ। ଦେଖୁନ୍, ଏଇଟା ଗୁଟେ ଫୁଲ୍ ବାଲା ଏନ୍ତା ପେପର ଆନିଛୁଁ, ଏଥିରେ କର୍ମା। ତ ପାର୍ଟିସନ୍ କରିକିରି ଆମେ ବନାମୁ। ଯଦି ଆପଣମାନେ ଚାହେଁବେ ରୋଲ୍ ବାଲା କରବା ଲାଗି ବି କରିପାରବେ। ତାର୍ ଲାଗି ନା ରୋଲର ଦରକାର, ତ ସେ ରୋଲର ଆମେ ନାଇଁ ଆନିନ, ଗୁଟେ ହି ରୋଲର ଅଛେ, ତ ସେତାର ଗୁଟେ ଅଲଗା ବନା ହେବା ଛୋଟଟେ ସେଟା। ଦେଖୁନ୍, ଯେନ୍ଟା ଆମେ ଘରେ ୟୁଜ୍ କରୁଛୁଁ ନା ଫଏଲ୍ ପେପର, ପାର୍ସଲ ଫାର୍ସଲ କରବା ଲାଗି, ରୁଟି ପରଠା, ଯେନ୍ମାନେ ଟିଫିନ୍ ଦଉଥିବେ ସେମାନେ ଜାନିଥିବେ, ଫଏଲ୍ ପେପର ରୋଲର ମିଲସି। ସେଟା ରୋଲ୍ ସରି ସାରିଲା ପରେ ଯେନ୍ ତାର୍ ଗୁଟେ କାର୍ଡବୋର୍ଡଟେ ବାହାରସି, ହେଥିରେ ଚୁଡ଼ି ଷ୍ଟାଣ୍ଡ ବଢ଼ିଆ ବନସି। ତ ହେନ୍ତାରେ ମୋର୍ ପାଖେ ଗୁଟେ ଅଛେ, ତ ହେଟା ଆମେ ପରେ କା ସେଥିରେ ଗୁଟେ ବନାମୁ। ଇଟା ଏନ୍ତା ପାର୍ଟିସନ୍ ଦେଇକରି ପହଲା ଗୁଟେ ବନଉଛୁ। ତ ଆପଣମାନେ ଫାର୍ଷ୍ଟ ଟୁ ଏଣ୍ଡ ତକ୍ ଦେଖୁନ୍ କେନ୍ତା କେନ୍ତା ବନାଲୁ ଯେ। ନର୍ମାଲ ବହୁତ ସହଜ ଆଏ, ବହୁତ ଇଜି ହେ। ଆଉ ଦେଖୁନ୍, ପହଲା ଏନ୍ତା ଗୁଟେ ପେଟିକେ ପହଲା ପେପର ର୍ୟାପ୍ କରିଦେଲୁ, ତାରପରେ ତାକେ ଡେକୋରେସନ୍ ପେପରରେ ତାପରେ ତାକେ ର୍ୟାପ୍ କରିଦେଲୁ, ମାନେ ଫେଭିକଲରେ ଖାଲି ଜଷ୍ଟ ଲଟକା ହେଇଛେ। ଭିତରେ ଗୁଟେ ସପୋର୍ଟ ଲାଗି ଗୁଟେ ବଡ଼ଟେ କାର୍ଡବୋର୍ଡ ଦେଇ ଦେଇଛୁଁ, ଟିକେ ହାଇଟ୍ ହେବା ବୋଲିକରି, କାହେଲେ କି ବହୁତ ବଡ଼ ହେଇଯାଉଥିଲା ପେଟିଟା, ହେଥିଲାଗି। ଆଉ ଚାରିଆଡ଼େ କଲର୍ ପେପର ପହଲା ଲଗେଇଦେମା। ଦେଖୁନ୍, ବାହାରେ ଭିତରେ ଦୁହି ଆଡ଼େ ଆମେ କଲର୍ ପେପର ଲଗେଇ ଦେଉଛୁଁ। ଟିକେ ମାନେ ଭିତର ଆଡ଼େ ବି ଟିକେ ଯାଇଥିଲେ ଏଟା ଟିକେ ବେଶୀ ସୁନ୍ଦର ଦିଶବା, ହେଥିଲାଗି ଏଟା ଆମର ଷ୍ଟାର୍ଟ ହେଇଛେ ଇହାଦେ। ଆଉ କଲର୍ ପେପର ଦେଇ ସାରିଲା ପରେ ଭିତର ଆଡ଼େ ବି ଆପଣମାନେ ଚାହିଁଲେ ହେନ୍ତା ପେପର ବି ଦେଇପାରବେ, ନର୍ମାଲ କଲର୍ ପେପର ବି ଦେଇପାରବେ, ଆପଣଙ୍କର ଇଚ୍ଛା। ବହୁତ ଜଣଙ୍କର ପାଖେ, ଯଦି ଆପଣଙ୍କର ପାଖେ ୱେଷ୍ଟ କପଡ଼ା ଅଛେ, ମାନେ ଭଲଟା ଯେନ୍ଟା ସୁନ୍ଦର ଦିଶୁଥିବା, ମାନେ ବହୁତ ଜଣ ତ ଏନ୍ତା କପଡ଼ା କଟନଟା ରଖିଥିସନ୍, ହେନ୍ତା କପଡ଼ା ବି ଯଦି ଅଛେ କି ଭେଲଭେଟ୍ ବାଲା କପଡ଼ା ବି ବହୁତ ଜଣଙ୍କର ପାଖେ ଥିସି। କିଛି କିଛି ୟୁଜ୍ ଯେନ୍ମାନେ କରୁଥିସନ୍ ଏନ୍ତା DIY ମାନେ, ବହୁତ ଜଣଙ୍କର ପାଖେ ଥିସି। ତ ହେନ୍ତାଟା ଯଦି ରଖିଛନ୍ ବେଲେ ହେଟା ବି ଆପଣମାନେ ଦେଇକିରି ଭିତର ଆଡ଼େ ଡେକୋରେଟ୍ କରିପାରବେ। ତ ଏନ୍ତା ଦେଖୁନ୍, ଇଏ ପେପରକେ ଆମେ ଟିକେ ଟିକେ ଏନ୍ତା ଦେଇକିରି ପହଲା ଭିତର ଆଡ଼େ ସିଲ୍ କରିଦଉଛୁଁ। ଦେଖୁନ୍, ବାହାର ଆଡ଼େ ସବୁଆଡ଼େ ପୁରା କଭର ହେଇଗଲା, ଖାଲି ଭିତର ଆଡ଼େ ଇହାଦେ କଭର କରବାର ବାକି ଅଛେ। ତ ଇଟା ଆମେ ଭିତର ଆଡ଼ର କରୁଛୁଁ, ତ ତାର ସାଙ୍ଗେ ପିଙ୍କ କମ୍ବିନେସନ୍ ଦଉଛୁଁ। ଦେଖୁନ୍, ସାଇଡ୍ ସାଇଡ୍ ଆଡ଼େ ହେନ୍ତା ପିଙ୍କ କଲର ବାବୁର ପ୍ରୋଜେକ୍ଟ କରବାର ଲାଗି ମୁଇଁ ପେପର ମାନେ ରଖିଥିସି କଲର କଲର। ତ ହେ କଲର ପେପର ଆଏ, ଇଟା ବହୁତ ଇଜିଲି ବୁକ୍ ଷ୍ଟୋର ମାନକେ ମିଲି ଯାଏସି। ତ ହେ କଲର ପେପରରେ ଦେଖୁନ୍, ଭିତରଟାକେ ଆମେ ବର୍ଡର ଗୁଟେ ଏନ୍ତା ଚାରିଆଡ଼େ ଦେଇ ଦଉଛୁଁ। ଟିକେ ପିଙ୍କ କଲର ସର୍ଟେଜ ପଡ଼ଲା, ତ ମଝିରେ ଗୁଟେ ବ୍ଲୁ କଲରଟେ ଦେଇ ଦେଇଛୁଁ। ଦେଖୁନ୍, ମଝିରଟା ତଳଟା, ମାନେ ତଳଟା ବି ଟିକେ ଭଲ୍ ଆଏବା ବୋଲିକିନା। ତାପରେ ଏନ୍ତା ପାର୍ଟିସନ୍ ଲାଗି ଦେଖୁନ୍, କାର୍ଡବୋର୍ଡ ମାନେ ନିଆ ହେଇଛେ, ସେ ସାଇଜର କଟା କାଟିଛୁଁ। ଆଉ ସେଟାକେ ଫେର୍ ଆମେ ଗୁଟେ ଗିଫ୍ଟ ର୍ୟାପରେ ର୍ୟାପ୍ କରିପାରମୁ, ନାହେଲେ ଆପଣମାନେ ଚାହିଁଲେ ପେପର, ଯେନ୍ତା ପେପର ଭିତରରେ ଦିଆହେଇଛେ, ହେନ୍ତା ପେପରରେ ବି କରିପାରବେ ର୍ୟାପ୍। କିନ୍ତୁ ଗିଫ୍ଟ ପେପର ବି ପଡ଼ିଥିଲା, ତ ଥିଲା, ତ ହେଥିରେ ହିଁ ପାର୍ଟିସନ୍ କରିଦଉଛୁଁ। ଦେଖୁନ୍, ସେ ସାଇଜର ନାପି କରି କେନ ସେ କାର୍ଡବୋର୍ଡଟା ରହେବା, ତ ଗୁଟେ କାର୍ଡବୋର୍ଡରେ, ଦୁଇଟା କାର୍ଡବୋର୍ଡ ପୁରା ପ୍ଲେନ୍ ରହେବା, ଆଉ ଦୁଇଟା କାର୍ଡବୋର୍ଡରେ କଟ୍ ଲଗେଇଦେବେ ବେଲେ ସେଟା ମଝିରେ ଏନ୍ତା ଢୁକବା ଆଉ ସେଟା ଫିକ୍ସ ହେଇକରି ରହେବା, ତ ପାର୍ଟିସନ୍ ହେଇଯିବା। ତ ଆପଣମାନେ ଟିକେ ମାପି ଚୁକିକରି କରବେ ଭଲସେ। ମୋରଟା ଟିକେ ଜଷ୍ଟ ଟେଢ଼ା ହେଇଯାଇଥିଲା, ବଟ୍ ଫିର୍ ବି ଚଲବା, ଏତେ ବି ଇଏ ନାଇଁ ଥାଏ। ଆଉ ଫାର୍ଷ୍ଟ ଆଟେମ୍ପ୍ଟ ଆଏ, ତ ଫିର୍ ବି ବହୁତ ବଢ଼ିଆ ବନିଥିଲା। ବଢ଼ିଆ ସେ ରଖି ହଉଛେ ଚୁଡ଼ି। ତ ଆପଣମାନେ ଦେଖୁନ୍, କେନ୍ତା ଲାଗୁଛେ ଯେ ମତେ କହେବେ। ଆପଣମାନେ ଥରେ ଟ୍ରାଏ କରବେ, ଦେଖବେ। ଦେଖୁନ୍, ଆମର ପୁରା ପାର୍ଟିସନ୍ ପୁରା ବଢ଼ିଆ ହେଇକିରି ପୁରା ବନି ଯାଇଛେ। ହେଟା ବି କଲର୍ ପେପରରେ ର୍ୟାପ୍ କରିଦେବାର ଥିଲା ଆଉ ଦୁଇଟା କାର୍ଡବୋର୍ଡ, ଆମେ ପୁରା କଧରି ଦେଲୁ। ଏତେ ଟାଇମ୍ ଲାଗିଗଲା ଯେ ନାଇଁ କହୁନ। ଆଉ ଏଇଟା ଦେଖୁନ୍, ଚୁଡ଼ି ଇହାଦେ ବୋଇ ଏଇଟା ସେଟ୍ କରୁଛନ୍। ଭାଞ୍ଜି ଉଠିଗଲେନ, ଆଉ ଅଧା ବନେଇଥିଲୁ ହିଁ ଉଠି ପଡ଼ଲେ। ଆଉ ତାର କଭରଟା ଖାଲି ବନାବାର ଆମକୁ ଟିକେ ଚ୍ୟାଲେଞ୍ଜିଂ ଲାଗ୍ବା, କାଣା କି କଭର ଥିଲା ବାଲା ପେଟି ନାଇଁ ଥାଇ ହେଟା। ତ ଏକ୍ସଟ୍ରା ଗୁଟେ କଭର ଆନିକରି ଏଇଟା ଆମେ ଯୋଡ଼ିଛୁଁ। ଦେଖୁନ୍, ଗୁଟେ କେକ୍ର, ମାନେ କେକ୍ ଯେନ୍ ଆଏସି, କେକ୍ର କଭର ଆଏ, ସେ କଭରକେ ଆନିକରି ପହେଲା ସେଲୋ ଟେପ୍ ମାରିଛୁଁ। ତାର ଉପରେ ଆମେ ଫିର୍ ସେ ଯେନ୍ କଲର୍ ପେପର ଅଛେ, ସେ କଲର୍ ପେପରକେ ଆଟାଚ୍ କରିଦେମୁ, ତ ଆମର ଚୁଡ଼ି ବକ୍ସ ପୁରା ରେଡି ହେଇଯିବା। ତ ପୁରା ସରଲା ପରେ ଆପଣମାନଙ୍କୁ ପୁରା ଫିନିସିଂଟା ଦେଖଉଛେଁ। ଦେଖୁନ୍, କେତେ କଚରା ଫେଲେଇଛୁଁ ଆମେ ଏତ୍କି ଟିକେ ବନାବାର୍ ଲାଗି। ତ ଏନ୍ତା ହିଁ କିଛି ହେସି। ତ ବହୁତ ହି ଭଲ୍ ବନିଛେ। ଦେଖୁନ୍, ଫାଇନାଲ୍ ଲୁକ୍ ଇତାର। ଆମେ ତାର ଗୁଟେ ଲକ୍ଟେ ବି ଲଗେଇଛୁଁ, ଯେନ୍ ଟିଚ୍ ଟାଚ୍ ବାଲା ଯେନ୍ ଗୁଟେ ଏନ୍ତା ବଟମ୍ ଟାଇପ୍ର ଆଏସି, ହେନ୍ତାଟା ଗୁଟେ ଲଗେଇକିରି ତାର କଭର ବନା ହେଇଛେ। ତ କେନ୍ତା ଲାଗଲା ଯେ କହେବେ କମେଣ୍ଟ ସେକ୍ସନରେ। ଆଉ ଗୁଟେ ବି ବନାମା, ସେଟା ରୋଲର ବାଲା ଚୁଡ଼ି ଷ୍ଟାଣ୍ଡ ଲଗେଇକିରି ବନାମା। ତ ଇଟା ଦେଖୁନ୍, ଆଉ ଗୁଟେ ବନାବା ଲାଗି ଇଟା ବୋଇ ସେଲୋ ଟେପ୍ ଗୁଟେ ସରିଗଲା, ତ ସେ ସେଲୋ ଟେପ୍କେ ଦୁଇ ଫାଲ କରି କାଟି ଦେଇଛନ୍। ଆଉ ଇଟା ସେ ଲମ୍ବା ବକ୍ସ, ଲମ୍ବା ବାଗିର୍ ବକ୍ସଟେ, ଆଉ ଇଟା ସେ ରୋଲର ଦେଖୁନ୍, ଯେନ୍ ଫଏଲ୍ ପେପରର ରୋଲର, ହେଟାକେ ଆନିଛେ ମୁଇଁ। ଆଉ ଦୁଇ ସାଇଡ୍ରେ ସେ ସେଲୋ ଟେପ୍ ଯେନ୍ ସରିଗଲା, ସେ ସେଲୋ ଟେପ୍ର ଦୁହି ପାର୍ଟକେ ଦୁହି ସାଇଡ୍ରେ ଗୁଟେ ଗୁଟେ ଲଟକେଇ ଦେମା। ଆଉ ତାକେ ତାପରେ ମଝିରେ ଯେନ୍ ରୋଲରଟା ରହେଲା, ହେ ରୋଲରକେ ଲଗେଇଦେମା। ତ ଆପଣମାନଙ୍କୁ ମୁଇଁ ଫ୍ରଣ୍ଟ କ୍ୟାମେରାରେ ଦେଖଉଛେଁ କେନ୍ତା ବନିଛେ ତାର୍ ପୁରା ଇଏଟା। ତାର ପୁରା ଭିଡ଼ିଓ ନାଇଁ ବନେ, ତାର ଫାଇନାଲ୍ ଲୁକ୍ଟା ଆପଣମାନଙ୍କୁ ଦେଖଉଛେଁ। ହ୍ୟାଲୋ ଫ୍ରେଣ୍ଡ, ଚ୍ୟାନେଲ୍କେ ସମସ୍ତଙ୍କୁ ସ୍ୱାଗତ। ଆଉ କେନ୍ତା ଅଛନ୍ ଆପଣମାନେ? ଆଶା କରମି ଆପଣମାନେ ସମସ୍ତେ ବହୁତ ଭଲ୍ ଥିବେ। ଇଟା ହେଇଗଲାନ ଇଭିନିଂ ଟାଇମ୍। ତ ଆପଣମାନଙ୍କୁ ମୁଇଁ ନାଇଁ ଦେଖେଇଥାଇ ଚୁଡ଼ି ବକ୍ସଟା ପୁରା ଫାଇନାଲ୍ ଲୁକ୍ଟା, ହେଥିଲାଗି ଭାବଲି କି ଟିକେ ଦେଖେଇ ଦେସି ଫ୍ରଣ୍ଟ କ୍ୟାମେରାରୁ, ମାନେ ଫିର୍ ମାନେ ବିଲକୁଲ ବି କିଛି ନାଇଁ ଦେଖେଇ ନା, ହେଥିଲାଗି। ତ ଦେଖୁନ୍, ଇଟା ପୁରା କଭର କରା ହେଇଯାଇଛେ। ଗୁଟେ ଇଟା ବକ୍ସଟେ ତାର୍ ବାପାର କାଣା କାଣା ଆସିଥିଲା ଏଥିରେ ଅଫିସରୁ, କାଣା ଗୁଟେ ଗିଫ୍ଟଟା ଆସିଥିଲା, ତ ହେ ବକ୍ସଟାକେ ଆମେ ୟୁଟିଲାଇଜ୍ କରିଛୁଁ। ତ ଦେଖୁନ୍, ପୁରା ବକ୍ସଟାକେ ସେ ମାନେ ପେପରର ଇଏରେ ର୍ୟାପ୍ କରା ହେଇଛେ, ପ୍ଲସ୍ ଭିତରରେ ବି ଅଧା ସେ ର୍ୟାପ୍ କରିଦେଇଛନ୍। ଆଉ ଯେନ୍ ମୁଇଁ ରୋଲର ଦେଖେଇଥିଲି ଆପଣମାନଙ୍କୁ, ସେ ରୋଲରଟାକେ ବି, ଆକ୍ଚୁଆଲି ଇଟା ବନାଲା ବେଲକେ ନା ମୁଇଁ ରାନ୍ଧୁଥିଲି, ହେତେବେଲେ ପୁରା ବିଜି ଥିଲି, ବିଲକୁଲ ବି ନାଇଁ ଦେଖି, ସେ ସବୁ କରିଛନ୍। ଇ ଭିତରଟା ଖାଲି ଛାଡ଼ିକିରି ଇ ଦୁଇ ସାଇଡ୍ରେ ଦେଖୁନ୍, ସେ ସେଲୋ ଟେପ୍ର ଇଟା ଲଗା ହେଇଛେ। ଆଉ ଇ ରୋଲରଟାକେ ବି ପେପରରେ ରୋଲ୍ କରିଛନ୍ କି ଟିକେ ଭଲ୍ ଲୁକ୍ ଆସବା। ତ ଆରାମସେ ଇ ରୋଲରଟା ଇନ ରହିଯାଉଛେ ଦେଖୁନ୍। ତାର ନାପେ ଆକ୍ଚୁଆଲି କଟା ଛଟା କରା ହେଇଛେ, କିନ୍ତୁ ପୁରା ରୋଲରଟା ଆକ୍ଚୁଆଲି ପୁରା ତାର ସେଟ୍ର, ମାନେ ପୁରା ଇ ସାଇଜ୍ର ହିଁ ଥିଲା, ତ ଆମକୁ ବେଶୀ କିଛି ମେହନତ ନାଇଁ ପଡ଼ଲା। ତ ଦେଖୁନ୍ ଏନ୍ତା, ତ ମୁଇଁ ରୋଲରଟାକେ ବାହାର କରିକିନା ଦେଖଉଛେଁ। ମାନେ ଏଥିରେ ବଢ଼ିଆ ସେ ଆପଣମାନେ ଚାହିଁଲେ ବହୁତଟେ ଚୁଡ଼ି, ପୁରା ଚୁଡ଼ା ସେଟ୍ ରହିଯିବା। ଯେନ୍ ମାନେ ଚୁଡ଼ା ପିନ୍ଧୁଛନ୍, ପୁରା ପାର୍ଟି ୱେର୍ର ଚୁଡ଼ା ସେଟ୍ କରିକି ରଖୁଛନ୍, ପୁରା ବଢ଼ିଆ ସେ ସବୁ ଚୁଡ଼ା ସେଟ୍ ପୁରା ଏଥିରେ ରହିଯିବା। ତ ବହୁତ ହି ଭଲ୍ ଲାଗଲା ମତେ। ସେ ଆକ୍ଚୁଆଲି ବହୁତଟେ ବନାଲେନ, ଦୁଇ ତିନିଟା ବନାଲେନ ସେ, ତ ତାଙ୍କର୍ ଲାଗି ବି ବନେଇଛନ୍। ତ ମୁଇଁ ହେଥିଲାଗି ମାନେ ଏଇଟା ଗୁଟେ ଥିଲା, ମାନେ ସେ କହିଲେ ଚାଲ ଗୁଟେ ଏନ୍ତାଟା ଗୁଟେ ହେଲା ବନେଇଦେମା କହିଲେ, ତ ଆମେ ଏନ୍ତାଟା ବି ଗୁଟେ ଏଇଟା ବନେଇଦେଲୁ। ତ ଦେଖୁନ୍, ଏଇଟା ଆମର ହେଲା ପୁରା ସେଟ୍ ଚୁଡ଼ି, ଆରାମସେ ଗୁଟେ ସେଟ୍ ପୁରା ରହିଯିବା। ତ ମୁଇଁ ଭାବୁଛେଁ ଏଇଟାକେ ବାଙ୍ଗାଲୋର ନେଇକିନା ଯିମି, କା'ଲେ ସେନ ମୋର୍ କମ୍ ଅଛେ, ଗୁଟେ ହିଁ ଅଛେ ମାନେ ଇଏଟା। ତ ଏଥିରେ କେତେଲେ ସେଟ୍ କରିକିନା ରଖିବା, ବହୁତଟେ ଚୁଡ଼ି ଆହୁରି ରହେବା ଦେଖୁନ୍। ତ ବହୁତ ହି ଭଲ୍ ଲାଗଲା। ତ ଭୁଇକେ thank you, ମାନେ ଆନିଭର୍ସରୀ ଗିଫ୍ଟ ଏଇଟା। ଆହୁରି ବହୁତଟେ ଦେଇଛନ୍, ବହୁତଟେ ଜିନିଷ୍ ଦେଖଉଛେଁ ଆପଣମାନଙ୍କୁ। ନେକ୍ସଟ ଭ୍ଲଗ୍ରେ ଆପଣମାନଙ୍କୁ ଦେଖାମି, ଇହାଦେ ଦେଖାଲେ ବହୁତ ହି ଲମ୍ବା ହେଇଯିବା। ନେକ୍ସଟ ଭ୍ଲଗ୍ରେ ଷ୍ଟାର୍ଟିଂରେ ହିଁ ଆପଣମାନଙ୍କୁ ସବୁ ଦେଖେଇଦେମି। ବଢ଼ିଆ ପୁରା ପେଣ୍ଟିଂ ମାନେ କରିଛନ୍ ସେ। ତ ଚାଲୁନ୍ ଫିର୍ ଆଜିର ଭ୍ଲଗ୍ ଇନ ହିଁ ଏଣ୍ଡ କର୍ମା, ବେଶୀ କିଛି ଆଉ ଲମ୍ବା ନାଇଁ କରବାର୍, କାହେଲେ କି ଅଲରେଡ଼ି ଭିଡ଼ିଓ ବହୁତ ଲମ୍ବା ହେଇଗଲାନ। ତ ଚାଲୁନ୍ ଫିର୍ ଦେଖା ହମା ଆଉ ଗୋଟେ ନୂଆ ଭିଡ଼ିଓରେ, ବହୁତ ଇଣ୍ଟରେଷ୍ଟିଂ ଟପିକ୍ ଧରିକିନା ଆଏମି। ତ ଯେନ୍ମାନେ ନୂଆ ଅଛନ୍, ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ, ଆଉ ଯେନ୍ମାନଙ୍କୁ ଭିଡ଼ିଓ ଭଲ୍ ଲାଗୁଛେ, ଲାଇକ୍ ସେୟାର କରିଦେବେ, ଆପଣଙ୍କର ଫ୍ରେଣ୍ଡ ଫ୍ୟାମିଲି ମେମ୍ବର୍ସମାନଙ୍କର ସାଙ୍ଗେ ସେୟାର କରିଦେବେ। ଚାଲୁନ୍ ଫିର୍ ବାଏ ବାଏ। ବାଏ ବାଏ କର। Bye bye. ବାବୁ ତାର ହୋମୱାର୍କ କରୁଛେ।